So hello everyone, welcome back to my channel. ଯେ ଯେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି, ଯାକେ ଜଲଦି ଜଲଦି ସବସ୍କ୍ରାଇବ୍ କରିଦିଅ। ମସ୍ତ ମସ୍ତ ବାଲା ଭିଡ଼ିଓ ଆଗକେ ଆସବାର ଅଛେ, ତ ଆଗକେ ଭିଡ଼ିଓ ତମେ ଦେଖ। Turn down for what? Actually କାଁ ହେଲା କି ମୁଇଁ ଗାଁକେ ଯାଇଥିଲି, ଗାଁକେ ଇନ୍ the sense Kandhamal ଯାଇଥିଲି। ବାକି ଆଏଜ୍ ସକାଲେ ମୁଇଁ ଆସ୍ଲି, ହେଥିଲାଗି ମୋର୍ ମୁହୁଁ ପୁରା ଏନ୍ତା ନିଦ୍ ନିଦ୍ ବାଗିର୍ ଲାଗୁଛେ। ହେଥିଲାଗି ଯେତେ ବି ଭିଡ଼ିଓ ଏଡ଼ିଟ୍ କରବାର୍ ଥିଲା, ମାନେ ଦାରିଙ୍ଗବାଡ଼ିର ଯେନ୍ ବ୍ଲଗ୍ ମାନେ ତମକୁ ଦୁଇଟା ବ୍ଲଗ୍ ତମେ ଦେଖି ସାରଲାନ, ତ ସେ ବ୍ଲଗ୍ କାଣା କି ମୁଇଁ ଏଡ଼ିଟ୍ କରିଦେଲି ଆଉ ସେଟା ମାନେ ପ୍ରାଇଭେଟ୍ କରିକିରି ପକେଇ ଦେଇଥିଲି। ବଟ୍ ଆଉ ଗୁଟେ ପାର୍ଟ ରହିଛି ଯେନ୍ଟା ତମେ ଦେଖିଛ, ସେଟା ହଉଛି ଜଷ୍ଟ ଟ୍ରିପ୍ କେନ୍ତା କାଣା ପ୍ଲାନ୍ ମୁଇଁ କରିଥିଲି, ପ୍ଲସ୍ ତାର୍ ସାଙ୍ଗେ ଦାରିଙ୍ଗବାଡ଼ିର ହିଲ୍ ଭ୍ୟୁ ପାର୍କ। ବଟ୍ ଏବେ ଯେନ୍ ଅଛେ, ଏଇଟା ହଉଛି ବଟରଫ୍ଲାଏ ପାର୍କ, ମାନେ ସାଇଡ୍ ବାଇ ସାଇଡ୍ ଅଛେ। ମାନେ ଏଇଟା ଗୁଟେ ସାଇଡ୍ ହଉଛେ ହିଲ୍ ଭ୍ୟୁ ପାର୍କ ଆଉ ସେକେଣ୍ଡ ସାଇଡ୍‌ରେ ହଉଛେ ତମର ସେ ବଟରଫ୍ଲାଏ ପାର୍କ। ତ ଏନ୍ତା କିଛି ଅଛେ। ତ ସେ ବଟରଫ୍ଲାଏ ପାର୍କର ଭାଇ ପେଣ୍ଡିଂ ରହିଯାଇଛେ, ବାକି ବହୁତ ବଢ଼ିଆ ହେଇଛେ, ମାନେ ପୁରା ମସ୍ତ ବାଲା କଣ୍ଟେଣ୍ଟ ଗୁଟେ ହେଇଛେ। ତ ସେ ଭିଡ଼ିଓଟା ବି ପଲେଇ ଆସବା, ମୁଇଁ ଭାବୁଛେଁ ଆଜି ରାତି ହିଁ ଏଡ଼ିଟ୍ କରିଦେମି। ହେଥିଲାଗି ଏଇଟା ଗୁଟେ ମୁଇଁ ତମକେ ଜଷ୍ଟ ଗୁଟେ ଅପଡେଟ୍ ଦେଇଦେଲି କି ଭାଇ ସେ ଭିଡ଼ିଓଟା ଅପଡେଟ୍ ମାନେ ଏଡ଼ିଟ୍ ହେଇ ନାଇଁ ପାରଲା ବୋଲି ପଡ଼ି ନାଇଁ ପାରଲା। ପୁରା ନିଜେ ହିଁ ଗୁଟେ ରିଜଲ୍ୟୁସନ୍ ନେଇଛେ କି ଭାଇ ସବୁଦିନ ଭିଡ଼ିଓ ଆସବା, ଯାହା ବି ହଉ, ଆଇଦର ସେଟା ସର୍ଟସ୍ ହିସାବେ ବି ଆସୁ, ବାକି ସବୁଦିନ ମୋର୍ ଚ୍ୟାନେଲ୍‌ରେ ଭିଡ଼ିଓ ଆସବା। କାଏଁ କି ୟୁଟ୍ୟୁବ୍ ଗୁଟେ ଏନ୍ତା କି ତମେ ଯଦି କଣ୍ଟିନ୍ୟୁଟି ଦେଖାବ, ତାହେଲେ ତମର ଚ୍ୟାନେଲ୍‌କେ ସେ ପୁଶ୍ କରବା ତମନିକେ। ବଟ୍ ଯେତେବେଲେ ତମନିକେ ପୁଶ୍ କରୁଛେ ଭାଇ ମାନେ, ହେତେବେଲେ ଲାଇକ୍ କର, କମେଣ୍ଟ କର ଆଉ ସବସ୍କ୍ରାଇବ୍ କର, ତମର ସାଙ୍ଗମାନକେ ସେୟାର କର। କାଏଁ କି ତମେ ସବସ୍କ୍ରାଇବ୍ ନାଇଁ କରବ କି ଭ୍ୟୁ ନାଇଁ ଆସବା କି ଲାଇକ୍ କମେଣ୍ଟ ଯଦି ନାଇଁ ଆସବା, ତ ମୁଇଁ ଯେତେ ବି କଣ୍ଟେଣ୍ଟ ବନଉଛେ ଭାଇ, କଣ୍ଟେଣ୍ଟ ବନାବାଟା ତ ତମେ ଜାନିଛ। କାଏଁ କି ଫାର୍ଷ୍ଟ ମୁଇଁ ସୁଟ୍ କରି ଗଲି, ସୁଟ୍ କରି ଗଲା ପରେ ହେଟାକେ ଫେର୍ ଦେଖ କେନ୍ତା କାଣା ସୁଟ୍ ହେଇଛେ, ଭଲସେ ହେଇଛେ କି ନାଇଁ ଆସି, ହେଟାକେ ଫେର୍ ଏଡ଼ିଟ୍ କର, ଏଡ଼ିଟ୍ କଲା ପରେ ଫେର୍ ତମେ ଅପଲୋଡ୍ କଲା ପରେ ଷ୍ଟ୍ରଗଲ୍ କର। ତ ଏନ୍ତା କିଛି ମାନେ ପ୍ରୋସେସ୍‌ରେ ଏଇଟା ଯିବାର୍‌କେ ପଡ଼୍ସି। ହେଥିଲାଗି କାଁ କହୁଛେ କି ମୁଇଁ ଯେତେ ବି ପ୍ରୋସେସ୍‌ରେ ଯାଉଛେ, ଯେତେ ବି ଜିନିଷ୍ ମାନେ ତମକୁ ମୁଇଁ ଦଉଛେ, ହେ ହିସାବେ ମତେ କିଛି ରିଟର୍ନ ବ୍ୟାକ୍ ମିଲୁ in the sense of love। ତ କିଛି ବି ହେନ୍ତା ରିଟର୍ନ ମିଲୁ, ଯେନ୍ତା ତମର ଲାଇକ୍, ସେୟାର, ସବସ୍କ୍ରାଇବ୍, ହେ ଜିନିଷ୍ ମତେ ବହୁତ ହେଲ୍ପ କରବା ଆଗକେ ଗ୍ରୋ କରବା ଲାଗି। ଆକ୍ଚୁଆଲି ଏଜ୍ ଏ ୟୁଟ୍ୟୁବର କାଣା ହେସି କି, ମୁଇଁ ତମକୁ ଗୁଟେ ମୋର୍ ଜିନିଷ୍ କହି ଦଉଛେଁ, ବାକି ଲୋକର କଥା କାଣା ହଉଥିବା, ମାନେ ଯେନ୍ ବି ୟୁଟ୍ୟୁବର ଥିବେ କି କାଣା, ବାକି ମତେ କାଣା ହେସି କି, ମୁଇଁ ଯଦି ଗୁଟେ ଭିଡ଼ିଓକେ ମାନେ ଏତେ କଷ୍ଟ ମାନେ ସୁଟ୍ ଫୁଟ୍ କରିକିରି ତାକେ ଏଡ଼ିଟ୍ କରିକି ଯେତେବେଲେ ଅପଲୋଡ୍ ମୁଇଁ କରୁଛେଁ, ହେତେବେଲେ ଭାଇ କିଛି ଯଦି ଭାଇ ଭ୍ୟୁଜ୍ ନାଇଁ ମିଲଲା କି ଟିକେ ଗ୍ରୋ ନାଇଁ ହେବାର୍ ବୋଲେ, ଡେଲି ହିସାବେ ଯଦି ଗ୍ରୋ ନାଇଁ ହେବାର୍, ତ ଭାଇ ନିଜକେ ଟିକେ ଖରାପ ଲାଗ୍ସି ଏ ଜିନିଷଟା। ହେଥିଲାଗି ଭାଇ ଏଟା ଟିକେ ସପୋର୍ଟ କର ଭାଇ, ଗ୍ରୋ ହେବାକେ ଆଗକେ ଟିକେ ସପୋର୍ଟ କର, କାଏଁ କି ଭଲ୍ ଲାଗ୍ବା ଆଉ ମସ୍ତ ମସ୍ତ ବାଲା କଣ୍ଟେଣ୍ଟ ଆସବା। କାଏଁ କି ଏବେ ବି ପ୍ଲାନିଂ ଚାଲୁଛେ, ଆଉ ଗୁଟେ ଦୁଇଟା ପ୍ଲାନିଂ ଚାଲୁଛେ। କାଏଁ କି ଇ ୱିଣ୍ଟର ଟ୍ରିପ୍ ହିସାବେ ମୁଇଁ ଆକ୍ଚୁଆଲି ଓଡ଼ିଶା ବାହାରେ ମୁଇଁ କର୍ମି ବୋଲି ଭାବିଥିଲି, ବଟ୍ କିଛି ହେନ୍ତା ଲାଗି ଓଡ଼ିଶା ଭିତରେ ହିଁ କରବାକେ ପଡ଼ଲା, ଯେନ୍ଟା କି ତମକୁ କନ୍ଧମାଳରେ ମୁଇଁ ଦେଖେଇଦେଲି, ମାନେ ଦାରିଙ୍ଗବାଡ଼ିର। ତ ପ୍ଲାନ୍ କରୁଛେଁ, ଇ ଭିତରେ ଯଦି କାଣା ଟ୍ରିପ୍ ଫ୍ରିପ୍ ହେଇପାରବା ତ ତମକୁ ଦେଖାମି, ନାଇଁ ହେଲେ ନେକ୍ସଟ 2022ରେ ଭାଇ ଅସମ୍ ବାଲା ମସ୍ତ ବାଲା ଟ୍ରିପ୍ ମାନେ ଆସବା। ତ ହେ ଜିନିଷରେ ତମେ ୱେଟ୍ କରିଥ, ବଟ୍ ଏବେ ତମର ସାଙ୍ଗକେ ଯାଇକିରି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। ଇ ଭିଡ଼ିଓ ଟାଇଟଲ୍ ହିଁ ସବସ୍କ୍ରାଇବ୍ ହେବାର କଥା, କାଏଁ କି ଏତେ ଥର ମୁଇଁ କହିଲିନ କି ସବସ୍କ୍ରାଇବ୍, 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 ତ ଭାଇ ସବସ୍କ୍ରାଇବ୍ କରିଦେବାର କଥା। ଆକ୍ଚୁଆଲି କାଣା ହେଇଛେ କି ମୁଇଁ ଯେତେବେଲେ କଥା କହୁଛେଁ କି ସବସ୍କ୍ରାଇବ୍, ସବସ୍କ୍ରାଇବ୍ ଯେନ୍ ଏଇ ମାନେ ଯାହା ବି କଥା କହୁଛେଁ, ଜଷ୍ଟ ଫମ୍ବଲ୍ ଟାଇପ୍‌ର ହଉଛେ, ମାନେ ଟିକେ ପ୍ରୋନାଉନ୍ସିଏସନ୍ ଠିକ୍ ନାଇଁ ହେବାର, କାଏଁ କି ମୋର୍ ଏଇ ସାଇଡ୍‌ର ମାନେ କାଣା ହେଇଯାଇଛେ କି ଉପରର ଦାନ୍ତ ବୋଧେ ଟିକେ ବଢ଼ି ଯାଇଛେ। ମୁଇଁ ଡେଣ୍ଟିଷ୍ଟ ପାଖେ ବି ଯାଇଥିଲି, ତାଙ୍କର ରିପୋର୍ଟ ଫିପୋର୍ଟ ମାନେ ସ୍କାନ୍ ଯାହା କଲେ, ସେମାନେ କହିଲେ, ମୁଇଁ ଭାବୁଥିଲି କି ଭାଇ କାଣା ଫିଲିଂ ଫିଲିଂ କରାବାକେ ପଡ଼ବା କି କାଣା ଆଉ କିଛି ଜିନିଷ୍ କରବାକେ ପଡ଼ବା, କାଏଁ କି 32ଟା ଟିଥ୍ ହେଇଯାଇଛେ। ତ ହେଥିଲାଗି କାଣା ହଉଛେ, ଉପରର ଦାନ୍ତ ଯେନ୍ ମୋରଟା ଅଛେ, ସେଟା ଟିକେ ବେଶୀ ବଢ଼ି ଯାଇଛେ ବୋଧେ, ହେନ୍ତା କହୁଥିଲେ ସେ, ମାନେ ଯାହା ବି ଏକ୍ସରେ ରିପୋର୍ଟ ଆସଲା, ମୁଇଁ ସେଟା ବି ତମକୁ ଦେଖେଇଦେମି। ବଟ୍ ଉପରଟା ଟିକେ ବେଶୀ ବଢ଼ି ଯାଇଛେ, ତ ତଲର ଯେନ୍ ମାଂସଟା ଯେନ୍ ଅଛେ ଇ ଜାଗାର, ମାନେ ତଲର ଜାଗାରେ ପୁରା ବାଜି ବାଜି, ଉପରର ଦାନ୍ତଟା ଯେହେତୁ ବଡ଼ ଅଛେ, ତ ତଲର ଜାଗାରେ ବାଜି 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 ପୁରା କଟି ଯାଇଛେ। ଆଉ ସେଟା ପୁରା ମାନେ ବ୍ଲିଡ୍ ହେତେ ନାଇଁ ହେବାର୍, ବଟ୍ ସେଟା ପୁରା କଟି ଯାଇଛେ। ତ ଯେତେବେଲେ ମୁଇଁ କଥା କହୁଛେଁ କି ପାଣି ପିଉଛେଁ କି ଗରମ ଜିନିଷ୍ କି ଥଣ୍ଡା ଜିନିଷ୍, ଭାଇ ସେଟା ବହୁତ ପେନ୍ କରୁଛେ। ତ ସେ ମତେ କହିଥିଲେ କି 15 ଦିନ ମେଡିକେସନ୍ ପରେ ତମେ ଆସବ, ଯାହା ବି ଅଏଣ୍ଟମେଣ୍ଟ ଦେଇଥିଲେ, ଏନୁ ଲଗାବାଟା ମେଡିସିନ୍ ଥିଲା, ତ ତାର୍ ପରେ ତମେ ଆସବ, ଆସି ସାରିଲା ପରେ ତ ଟିକେ ଖାଲି ଟ୍ରିମ୍ ଟାଇପ୍‌ର ଟ୍ରିମ୍ କରିଦେମା ଜଷ୍ଟ ଟିକେ, ନାହେଲେ ଅଲଗା କିଛି ବ୍ୟବସ୍ଥା ଗୁଟେ କର୍ମା, ନାହେଲେ ଦାନ୍ତ ତମକୁ ବାହାର କରବାକେ ପଡ଼ବା, ଏନ୍ତା କିଛି କହିଥିଲେ। ତ ଏବେ ଏନ୍ତା ପୁରା ମାନେ ଭଲସେ ଖାଆ ହଉଥିଲା, ଏବେ ଜଷ୍ଟ ଟିକେ ସ୍ଲୋ ସ୍ଲୋ ଏନ୍ତା ଖାଇବାକେ ପଡୁଛେ, ସବୁ ଜିନିଷ୍ ଟିକେ ଦେଖବାକେ ପଡୁଛେ। ତ ଏନ୍ତା କିଛି ହେଇଯାଇଛେ, ହେଥିଲାଗି କଥା କହେଲା ବେଲେ ଜଷ୍ଟ ଟିକେ ମାନେ ଯାହା ବି ପ୍ରୋନାଉନ୍ସିଏସନ୍ ହେଲା, ଯାହା ବି ୱାର୍ଡ ହେଲା, ସେ ଜିନିଷଟା ମାନେ ଟିକେ ଟିକେ ଇଆଡ଼୍ ସିଆଡ଼୍ ଟିକେ ଏନ୍ତା ହେଇଯାଉଛେ। ଯେନ୍ ଇ ଭିଡ଼ିଓ ବି ଅଛେ, ଜଷ୍ଟ ଗୁଟେ ଖାଲି ଭିଡ଼ିଓ ହେବା, ସେ ଭିଡ଼ିଓ ପରେ ନେକ୍ସଟ ଭିଡ଼ିଓ ଯେନ୍ ମାନେ ଡେଲି ଲାଇଫ୍‌ର ଭିଡ଼ିଓଟା ଆସବା। ବଟ୍ ତାର୍ ଆଗରୁ ମୁଇଁ ଯେନ୍ ଯାଇଥିଲି, ମାନେ ଉତ୍ତରାଖଣ୍ଡ ଯାଇଥିଲି, ସେ ଉତ୍ତରାଖଣ୍ଡରେ ମୁଇଁ ସବୁ ଭିଡ଼ିଓ ନାଇଁ ପକେଇଥାଇ, ମାନେ ସେଟା ମୋର୍ ପାଖେ ପେଣ୍ଡିଂ ହେଇକିରି ରହିଯାଇଛେ। ଜଷ୍ଟ କେତେଟା ପାର୍ଟ ଗୁଟେ ମୁଇଁ ପକେଇଛେ, ମୁଇଁ ସୋର୍ ନାଇଁ ପାଏବା, ମାନେ ପୁରା ଏଣ୍ଡ ତକ୍ ମୁଇଁ ନାଇଁ ପକେଇ। ତ ସେଟା ଏଡିଟ୍ କରିକି ପ୍ରାଇଭେଟ୍ କରିକି ରଖିଦେମି, ସେ ଭିଡ଼ିଓ ମାନେ ବି ଟିକେ ଟିକେ ପକେଇଦେମା। କାଏଁ ବେଶୀ ଲେଟ୍ ହେଇଗଲା ପରେ ସେଟାକେ ଆଉ ଏଡିଟ୍ କରବାର୍କେ ମାନେ ନିଜକେ ଭଲ୍ ନାଇଁ ଲାଗେ, ମାନେ ନିଜର୍ ଭିତରୁ ସେଟା ନାଇଁ ଆସେ କି ହଁ, ଆଜକା ଏଡିଟ୍ କରମି, ଇଏ କରମି, ସେ କରମି। ତ ହେଥିର୍ଲାଗି ସେ ଭିଡ଼ିଓ ମାନେ ବି ଜଷ୍ଟ ଏଡିଟ୍ କରିଦେମା ଏଇ 2 ଦିନ ଭିତରେ। ତ ଏନ୍ତା କିଛି ବ୍ଲଗ୍ ଆସ୍ବା। ତ ମୁଇଁ ଏବେ ଭାବୁଛେଁ କି ଏବେ ଟିକେ ବାହାରକେ ଯିମି, ବାହାରକେ ଗଲା ପରେ ଲାଇଟ୍ ଫାଇଟ୍ କିଛି ଆନି ହେମି, ମୋର୍ ଯେନ୍ ଡେସ୍କଟପ୍ ସେଟଅପ୍ଟା ଅଛେ, ଡେସ୍କଟପ୍ ସେଟଅପ୍ର ପଛ ଆଡ଼େ ଆଗାଡ଼େ ଏନ୍ତା କରିଦେମି। ତ ଭାବୁଛେଁ କିଛି ଷ୍ଟ୍ରିମିଂ ଫ୍ରିମିଂ କରମି ମୋର୍ ହିନ୍ଦୀ ଚ୍ୟାନେଲ୍ରେ, କାଏଁ ହିନ୍ଦୀ ଚ୍ୟାନେଲ୍ରେ ମାନେ 1K plus ଅଛେ ସବସ୍କ୍ରାଇବର। ତ ମୁଇଁ ଭାବୁଛେଁ ହେନୁ କିଛି ଷ୍ଟ୍ରିମିଂ ଫ୍ରିମିଂ କରମି, ତାର୍ ସାଙ୍ଗେ ଲାଇଭ୍ ଫାଇଭ୍ ଯେତେବେଲେ ଆସ୍ମି, ମୋର୍ ଯେନ୍ PC ଅଛେ, ମୁଇଁ PC ତମକୁ ପଛେକା ଦେଖାମି। ତ PCରେ ସେ ଜାଗାରେ କାଣା ହେବା କି ଲାଇଟ୍ ଫାଇଟ୍ ହେଲେ ଟିକେ ଭାଇ ମସ୍ତ ଗ୍ଲୋ କରବା, ମାନେ ଯାହା ବି ଭିଡ଼ିଓ କରୁଛେଁ ଟିକେ ଅଲଗା ୱେରେ ଆସ୍ବା। ତ ହେ ହିସାବେ ମୁଇଁ ଭାବୁଛେଁ, ତ ହେଥିର୍ଲାଗି ଏବେ ଯାଇକିରି ପରଚେଜ୍ କରିଦେମା। କେନ୍ତା କାଣା ରହୁଛେ, ତାର୍ କେନ୍ତା କାଣା ମିଟର ହିସାବେ କାଣା ପଇସା ଥିବା ବୋଧେ କି କେନ୍ତା କାଣା ସେନୁ ପଚରିକି ବତାମା। ତ ଏବେ ବାହାରି ଯିମି, ହେ ଭିତରେ ଭିଡ଼ିଓକେ ଜଲ୍ଦି ଜଲ୍ଦି ମୁଇଁ ଏଡିଟ୍ କରିଦଉଛେଁ, ଏଡିଟ୍ କରି ପକେଇ ଦଉଛେଁ। କେନ୍ ସବୁଦିନ ଭିଡ଼ିଓ ଆସବାର ଅଛେ ଭାଇ, ଯାହା ବି ହଉ, କିଛି ନା କିଛି ହଉ, 2 ମିନିଟ୍, 5 ମିନିଟ୍, 10 ମିନିଟ୍, ଯାହା ବି ହଉ, ଭିଡ଼ିଓ ଆସବାର ଅଛେ। କେନ୍ କି କଣ୍ଟିନ୍ୟୁଟି ରଖଲେ ହିଁ ସବୁ ଜିନିଷ୍ ଠିକ୍ ଠାକ୍ ହେବା। ତ ହେଥିର୍ ଲାଗି ଇହାଦେ ମୁଇଁ ବାହାରି ଯାଏସିଁ, ଆଉ କେନ୍ କି ଏବେ ଭିଡ଼ିଓ ଏଡିଟ୍ କରିକିରି ସବୁ ଜିନିଷ୍ କରିଦେମି। ତାପରେ ଏବେ ମୁଇଁ ବାହାରକେ ବାହାରି ଯାଏସିଁ। ଆଜି ଲାଗି ବସ୍ ଏତ୍କି ଥିଲା। ଯେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ଯାଇକି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। Stay healthy, stay fit.